ହାଇ ଫ୍ରେଣ୍ଡସ୍, ଆଜି ଆମେ ଯିମା ଛୋଟମର ଗାଁଠି, ଦେଖିପାରୁଥିବେ। ଚାଲ, ମୁଇଁ ତମକେ ବୁଲାମି ଛୋଟମର ଗାଁଠି। चलो गाइस, देखने चलेंगे। वो देखो कैसे कैसे थे अगले जमाने में और अब देखो। ଆପଣମାନେ ବି ଦେଖିପାରୁଥିବେ, ପହେଲା ଆମେ କେନ୍ତା ରହୁଥିଲୁ ଆର୍ ଏବେ କେନ୍ତା ଅଛୁ। ଆଗର୍ କାଲର୍ ଯୁଗେ ଯେନ୍ତା କି ରହୁଥିଲେ ଲୋକମାନେ, ପାଏନ୍ ଛିନୁଥିଲେ, ବହୁତ ଗିଆ ବଲଦ୍ ସବୁ ଚଲଉଥିଲେ। ଆଜିକାଲି ଆଉ ନିନ, ମଡର୍ନ ଯୁଗ ହେଇଗଲା। ମଡର୍ନ ଯୁଗରେ ସବୁ ଲୋକ୍ ଚାଷୀ କରବା ଆଜି ବି ହଲ୍ ନଙ୍ଗଲ ଆଉ ନିନ ସେ ଜିନିଷ୍, ଖାଲି ଟ୍ରାକ୍ଟରରେ ସବୁ କିଛି କରୁଛନ୍। ଆଗକେ ଆସ ଦେଖମା। चलो गाइस, चलते हैं। ଦେଖିପାରୁଥିବେ, ଆଗେ ଏନ୍ତା ଘର୍ ବନଉଥିଲେ, ଆଉ ମା ମାନେ, ଆଗର୍ କାଲର୍ ମା ମାନେ ବି ଝୁଟି କାଟୁଥିଲେ। ଟିକେ ଦେଖ, ଦେଖ, ଦେଖୁନ୍। ମତେ। ଆଉ ଦେଖିପାରୁଥିବେ, ଆଗେ ଯେତେବେଲେ ବଜା ବଜାଉଥିଲା, ଜାଣା କରୁଥିଲା, ଦେଖୁଥିବେ, କେନ୍ତା ବଜା ବଜଉଛନ୍, ଆଗ ଷ୍ଟାଇଲ୍ ଟି ଘୁଡ଼କା ବଜା। ଆଗେ ସକାଳୁ ଉଠିକରି ମା ମାନେ ବୃନ୍ଦାବତୀ ଗଛ ତଲେ ପାଏନ୍ ରିକୁଥିଲେ, ଦେଖିପାରୁଥିବେ ପାଏନ୍ ରିକୁଛନ୍। ଆଉ ଭଣାରୀ, ଆଜି ତ ସବୁ ଲୋକ୍ ଗରିଆରେ ପାଏନ୍ ପିଉଛନ୍, ପ୍ଲାଷ୍ଟିକ୍ରେ ପିଉଛନ୍। ଆଗେ କାଲେ ମଠିଆ ଥିଲା, ମଠିଆରେ ପିଉଥିଲେ। ମଠିଆରେ ଦେଖୁନ୍ କେନ୍ତା ବନଉଛନ୍ ମଠିଆ। ଆଉ ଆମର୍ ଏବେ ମଡର୍ନ ଯୁଗ ହେଇଗଲା, ସବୁ କିଛି କପଡ଼ାରେ ଚାଲୁଛେ। ବେଦି ବୋଲି କାଣା ବି ନାଇଁ ଜାନବାର୍। ଆଜିକାଲି ବେଦି ଦେଖୁଛେ, ଆଉ ଯେତେବେଲେ ପୁରାନା ଜମାନା ବେଦି ଦେଖିପାରୁଥିବେ, ଇଆଡ଼କେ ବେଦି ଦେଖ, ଦେଖ ତ। ଦେଖୁଥିବ ଗାଇସ୍, କେନ୍ତା ମସ୍ତ ଅଛେ। ଆପଣ ବି ଦିନେ ବୁଲି ବୁଲା ଆଇବେ ଆର୍ ଏନ୍ଜୟ କରବେ। ସମ୍ବଲପୁରୀ ଡ୍ୟାନ୍ସ ଦେଖ, ଆପଣ ତ ଜାଣିଥିବେ ସମ୍ବଲପୁରୀ ଡ୍ୟାନ୍ସ ବୋଲି, ଯେନ୍ଟା କି ଆମର କୋଶଲ ମାଟିର ସମ୍ବଲପୁରୀ ଡ୍ୟାନ୍ସ, ଯାହାକି ହଉଛି କି ଆମର ଫୋକ୍ ଡ୍ୟାନ୍ସ, ସେଇଟା ଆଜି ଆମେ ତମକେ ଦେଖାମା। ଆଜି ଆଗର କାଲର ଲୋକ୍ କେନ୍ତା ଡ୍ୟାନ୍ସ କରୁଥିଲେ, ସେ ଡ୍ୟାନ୍ସଟା ଆମେ ଆପଣଙ୍କୁ ଦେଖାମା। ଦେଖିପାରୁଥିବେ ଆମର ଡ୍ୟାନ୍ସ। କେମିତି ଦେଖ, କେମିତି ଦେଖ, କେମିତି ଦେଖ। ଦେଖୁଥିବେ ଗାଇସ୍। ମା ତ, ଇଆଡ଼େ ଦେଖ। ଆପଣମାନେ ଆଉ ଗୁଟେ ସିନ୍ ଦେଖାମି ଆପଣମାନକେ। ମା ତାରିଣୀ ମନ୍ଦିର ବି ଗାଁ ଗହଳିରେ ଥିଲା, ଆଉ ଗସ୍ତରେ ସେନ୍ତା ଇନ ହେନ୍ତା ସିନ୍ ବି ଅଛେ, ଭବାନୀପାଟଣାର ପାର୍କରେ, ଯେନ୍ଟା କି ଭାରତୀ ପାର୍କ, ଦେଖିପାରୁଥିବେ, ସେ ପାର୍କରେ ତାରିଣୀ ମାଙ୍କର ବି ଫଟୋ ଅଛି। Hello guys, bye bye guys, आज के लिए इतना ही।